ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ଆମେ ଭଲ୍ ଅଛୁଁ, ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଆଉ ଇଟା ଦେଖୁନ୍, ସୋହନର ବାପା ଯାଇଛନ୍ ଖେତ୍କେ ପୂଜା କରି। ସୋହନକେ ହଷ୍ଟେଲ୍ ନ ଥୁଇକରି ଆସ୍ଲେ, ତାପରେ ଗାଧଲି କରି, ମାନେ ଗାଧେଇ କରି ତାପରେ ଗଲେ ଖେତ୍କେ ପୂଜା କରି। ଆଉ ଗୁରସ୍ ଚଉରୁକି ମାନେ ଖେତ୍କେ ଧାନ୍ ଦେମୁ। ଏଥର ଆମର୍ ଧାନ୍ ବି ହେଇ ଆସ୍ଲାନ, ଦିନା ପରେ ଆମେ ଧାନ୍ ଦେମୁ। ଆଉ ଇଟା ଖେତ୍କେ ଗଲେ ବେଲେ ଭିଡ଼ିଓ ଟିକେ କରିଛନ୍। ଦେଖୁନ୍, ସେନୁ ହଲ୍ଦି, ବତୀ ଆଉ ଖାଡ଼ି ଗୁରସ୍ ନେଇକରି ଗୁରସ୍ ଚଉରୁକିଛନ୍, ପୂଜା କରିଛନ୍। ତାପରେ ଆମେ ଧାନ୍ ଦେବାଟା ଷ୍ଟାର୍ଟ କର୍ମୁ। ଆଗରୁ ଗୁରସ୍ ଚଉରୁକି, ପଛେ ଧାନ୍ ଦେସୁଁ। ହ୍ୟାଲୋ ଫ୍ରେଣ୍ଡସ୍, ଆଉ ମୁଇଁ ଇହାଚିନି ଯାଉଛେଁ କପଡ଼ା ଲତା ସବୁ ଉଲି ଆନ୍ମି। ଆଉ ଇହାଚିନି ଟାଇମ୍ ହେଇଗଲାନ 4:30, ଆଉ ମୁଇଁ ଆଜକା 12 ବଜେକେ ସବୁ କପଡ଼ା ଲତା କାଚିଛେଁ। ମତେ ଥଣ୍ଡା ହେଇଛେ, ସେଥିର୍ଲାଗି ମୁଇଁ ସକାଲୁ କିଛି ବି ପେନ୍ କେନ୍ ଜହ ନାଇଁ ହେବାର୍। ବାକି ନେ ରନ୍ଧା ବଢ଼ା କଲେ ନାଇଁ ହୁଏ, ସେଥିର୍ଲାଗି ଉଠିକିରି ସବୁ କାମ୍ କବାର୍ ଉଠିକିରି ରନ୍ଧା ବଢ଼ାଟା କରି ନଉଛେଁ। ବାକି କିନି କପଡ଼ା ଲତା କଚା କୁଚିଟା ଏନ୍ତା ମାନେ ମୁଇଁ ନାଇଁ କରବାର୍ ନ, ପରେ କରମି ନ ବଲସି। ଆଉ ଏଜକା ତ ପୁରା ସବୁ ରାନ୍ଧି ରୁନ୍ଧା ସାରିଲି, ଆଉ ତାପରେ କପଡ଼ା ଲତା କାଚିଛେଁ। ଆଉ ଏଜକା ଦେଲ୍ ଆଉ ଏନ୍ତା କୁଟି ଜୁରି ଆସିଥିଲା, ତ ଦେଲ୍ ଆଉ କୁଟି ଜୁରି ରାନ୍ଧି ନେମୁ ଆଉ ମୁଗ୍ ମୁଗା ଭାଜ୍ମୁ ବଲୁଥିନୁ ବେଲକି, ରନ୍ଧା ବଢ଼ା ସରିଥିଲାନ, ଆଉ ସୋହନର ବାପା ତାପରେ ଆନଲେ, ମାଛ ଆନଲେ। ତ ସେଟାକେ ଫେର୍ ତାବାରେ ଲେହେଟେଇକିରି ଥୁଇ ନେଇଛୁଁ, ମାନେ ତେଲ୍ ଟିକେ ଦେଇକିରି ଯେନ୍ ଶୁଖେଇକରି ଟିକେ ଥୁଇ ନେଇଛୁଁ। କାଏଲ୍‌କେ ବେଲାକେ ରାନ୍ଧମୁ ଅଧା, ଆଉ ଇହାଚିନି ରାତି ରାନ୍ଧମି। ମୁଇଁ ଆଉ ସୋହନର ବାପାର୍ ଲାଗି ରାନ୍ଧମି ମାଛ, ମୋର୍ ଶାଶୁ ଶ୍ୱଶୁର୍ ଖାଇବେ ତରକାରୀ ଆଉ ପରଟା, ତାପରେ ଭାତ୍ ରାନ୍ଧମି। ତ ଭାତ୍, ତରକାରୀ, ମାଛ ରାନ୍ଧମି। ଆଉ ସୋହନକେ ସକାଲୁ ଏଜ୍ ଗଲେ, ଛାଡ଼ି ଆଇଲେ। ସକାଲୁ 6:15 କି 6 ବଜାନ ବାହାରି କରି, ତା 7 ବଜେ କ୍ଲାସ୍ ଥିସି। ତ ତାହାକେ ଇଟା ନେଇକରି ଛାଡ଼ି ଆଇଲେ, ତାପରେ ଆସ୍ଲେ, ତାପରେ ଗଲେ ଖେତ୍‌କି ଗୁରସ୍ ଚଉରୁକି। ଆମର୍ ଧାନ୍ ବି ହେଇ ବସ୍ଲାନ, ଆମେ ଧାନ୍ ଦେମୁ, ସେଥିର୍ଲାଗି ଆଗରୁ ପୂଜା କରି କରି ଗୁରସ୍ ଚଉରୁକସୁଁ, ତାପରେ ଧାନ୍ ଦେବାଟା ଷ୍ଟାର୍ଟ କରସୁଁ। ତ ଇଟା ଫିର୍ ଦେଖୁନ୍, ଇଟା ଦେଖୁନ୍, ଧାନ୍ ଆନିଛନ୍ ଇଟା। ଆଜକା ଆମର୍ ଘରକେ ଲକ୍ଷ୍ମୀ ଆସ୍ଲେ। ତ ଧାନ୍ ମାନେ ବି ହେଇଗଲାନ, ଏଥର ଇଟା କାମ୍ କବାର୍ ବି ଚାଲବା। ସୋହନର ବାପା ଭିଡ଼ିଓ ଟିକେ ଟିକେ କରି ନଉଥିଲେ ଘରେ ଯେନ୍ ରହନ୍। ତ ଆଉ ଭିଡ଼ିଓ ବି ସେମାନଙ୍କୁ ଆଉ କରି ନାଇଁ ପାରନ୍। ସେମାନେ ଖେତେ ଧାନ୍ ଦୁନି ହେଲେ ତ ଆଉ ଘରେ ରହି ନାଇଁ ପାରନ୍। ଆସ୍ଲେ ବି ଫିର୍ କମ୍ ଟାଇମ୍ ରହେବେ, ବାକି ସକାଲ୍ ଟାଇମ୍‌ଟା ଯେନ୍ ରନ୍ଧା ବଢ଼ା ଟାଇମ୍‌ଟା ଖେତେ ରହେବେ, ବେଲାକେ ଘରକେ ଆସ୍ବେ। ତ ହେନ୍ତା ହେସି, ଘରେ ରହେଲେ ଭିଡ଼ିଓ ଟିକେ ଟିକେ କରିନେସନ୍। ତ ଚାଲୁନ୍ ଫିର୍ ଆଗକେ ଭିଡ଼ିଓକେ କଣ୍ଟିନ୍ୟୁ ହେଇପାରବା ବେଲେ କର୍ମି, ନହେଲେ କାଏଲ୍ ତକ୍ କଣ୍ଟିନ୍ୟୁ କର୍ମି। ସକାଲ୍ ବେଲେ ତ ମୁଇଁ ଆଉ କିଛି ବି ଭ୍ଲଗ୍ ଆଜକା ନାଇଁ କରିନ। ସୋହନ ଗଲା, ତାପରେ ମୁଇଁ ଏଡ଼ିଟିଂଟେ ଲାଗି ପଡ଼ଲି, ମାନେ ଯେନ୍ ଭିଡ଼ିଓଟା ଆଜକା ପୋଷ୍ଟ ନାଇଁ କଲି କେଁ, ସେଟା ମୁଇଁ ମାନେ ଇଟା କଲି। ତ ଏଡ଼ିଟିଂ କାଣା ଟିକେ ଟିକେ କରସି ବେଲେ ଆଉ ଭିଡ଼ିଓ କିଛି ବି ନାଇଁ କରିନ। ତ ହେଇପାରବା ବେଲେ ଆଜ୍ ତକ୍ କର୍ମି ଟିକେ, ଆଉ ନାଇହେଲେ କାଏଲ୍ ତକ୍ କର୍ମି। ତ ଚାଲୁନ୍ ଆଗକେ ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଆଉ ଯଦି ଭିଡ଼ିଓ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍‌ଟେ କରବେ, ଯେନ୍ ମାନେ ବି ସବସ୍କ୍ରାଇବ୍ ନାଇଁ କରନ୍ ତାହେଲେ ଯାଇକରି ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ, ଆଉ କମେଣ୍ଟ କରାଟାକେ ବି ନାଇଁ ଭୁଲବେ। ତ ଚାଲୁନ୍ ଆଗକୁ କପଡ଼ା ଲତାକେ ମୁଇଁ ଉଲି ଆନସି, ତାପରେ ରନ୍ଧା ବଢ଼ା ଷ୍ଟାର୍ଟ କର୍ମି। ଇଟା ମୁଇଁ ପଲେଇ ଆସ୍ଲିନ ଉପରକେ, ସବୁ କପଡ଼ା ଲତା ଯେନ୍ ବେଲାକେ ମୁଇଁ କାଚିଥିଲି ଶୁଖିଗଲାନ, ସେଟାକେ ମୁଇଁ ନେଇଯିମି। ଆଉ ମୋର୍ ଶାଶୁରଟା ତ ମୁଇଁ ସବୁ ଉଲିକିରି ନେଇଛେଁ। ବେଲାକେ ଇଟା କାଚି ନେଇଛେଁ ସୋହନର, ଫିର୍ ବି ସୋହନର ଜିନ୍ସ ପ୍ୟାଣ୍ଟ ମାନେ ନାଇଁ ଶୁଖି। କେତେ ସାରା କପଡ଼ା ଲତା ଦେଖୁନ୍, ଇଟା ସବୁ କଚା ହେଇଛେ। ତ ଏଇ କପଡ଼ା ଲତାକେ ସବୁକେ, ଟଣ୍ଟି ମୋର୍ ପୁରା ବସି ଯାଉଛେ, ସବୁକେ ଚଉତିକି ଥୁଇ ନେସି, ତାପରେ ରନ୍ଧା ବଢ଼ା ମାନେ ଜୁଇ ଟିକେ ଜାଲମି। ଆଉ ଇଟା ଦେଖୁନ୍, 4, 4:30 ବାଜି ଯାଇଥିଲାନ, ଉପରକେ ମୁଇଁ ରାନ୍ଧବାର୍ ଲାଗି ଆସ୍ଲି, ତ କପଡ଼ା ଲତା ମୋର୍ କିଛି ନାଇଁ ଉଲିଥାଇ ତାଲି। ଆଉ 12 ବଜେକି ଦିନକା ମୁଇଁ ସବୁ କଚାକୁଚି କରିଥିଲି। ସକାଲୁ ଜହ ପାଏନ୍ ନାଇଁ ହୁଏ ବେଲି ଆଉ 12 ବଜେକି ମାନେ ଇଟା କାଚିଥିଲି ବେଲେ କିନି ଉଲବାରଟା ବି ମୋର୍ ଲେଟ୍ ହେଲା, 4, 4:30 ଏନ୍ତା ହେଇଗଲା। ତ ମୁଇଁ ଉପରକେ ତେଲକେ ରାନ୍ଧବାର୍କେ ଆସ୍ଲି। ତାପରେ ଆଘୁ ସବୁ କପଡ଼ା ଲତାକେ ଉଲିକରି ନେଲି, ତାପରେ ଚଉତା ଚଉତି କରିନେସି ଆଉ ତାପରେ ଯେ ମାନେ ଇଟା ଜାଲ୍ମି, ରନ୍ଧା ବଢ଼ା କର୍ମି ନ ବେଲି। ଆଉ ଇଟା ଫିର୍ ଦେଖୁନ୍, ସବୁକେ ଏନ୍ତିକରି ଥୁଇନେମି। ଆଉ ତାପରେ ଏନ୍ତା କବାର୍ ମାନେ ଥିଲେ ଭଲ୍ ନାଇଁ ଲାଗେ, ଆଉ ରନ୍ଧା ବଢ଼ା କରି ବସ୍ବ ବେଲେ ଭଲ୍ ନାଇଁ ଲାଗେ। ତ ଏଟାକେ ଫିର୍ ମୁଇଁ ଥୁଇନେମି ଆଉ ତାପରେ ମୁଇଁ ରନ୍ଧା ବଢ଼ା କର୍ମି। ଆଉ ଯେନ୍ ଗୁରସ୍ ଚାଉଲ୍ ରୁକ୍ସୁଁ ବେଲି ହେଟା ଧାନ୍ ଦେବାର୍ ଆଗରୁ ଗୁଟେ ଶୁକ୍ରବାର୍ ଦିନ, ଯେନ୍ ଗୁଟେ ଶୁକ୍ରବାର୍ ଦିନ ହଉ କିନି, ରୁକି ନେଇଥିଲେ ତାପରେ ଯେଭେ ବି ଧାନ୍ ଦେଲେ ହେସି। ତ ସୋହନର ବାପା ହେଟା ସୋହନକେ ହଷ୍ଟେଲ୍ ନ ଥୁଇକରି ଆସ୍ଲି, ତାପରେ ଆସ୍ଲି, ଗାଧଲି, ତାପରେ ଗୁରସ୍ ଚାଉଲ୍ ରୁକ୍ଲି, ରୁକି ଗଲି ଖେତ୍କି, ମାନେ ପୂଜା କରି ଗଲି। ଆଉ ତାପରେ ଆସ୍ଲି ଆଉ ଚାହା ପାଏନ୍ ପିଇଛନ୍। ତ ହେନ୍ତା କରସୁଁ ସବୁଥର। ତାପରେ ଇଟା ଦେଖୁନ୍, ମୁଗ୍ ବି ସରି ଯାଇଥିଲା ନ, ମୁଗ୍ ନାଇଁ ଥାଇ। ତ ଇଟା ଦେଖୁନ୍, ମୁଗ୍ ଭାଜି ନେଇଛନ୍। ଆଉ କେତେ ସୁନ୍ଦର୍ ମୁଗ୍, ପୁରା ଗୁଟେ ବି ଗୁଢ଼ି କି ବେଲ୍ କିନି କିଛି ନାଇଁ ଥାଇ ମୁଗେ, ହେତେ ବଢ଼ିଆ ମୁଗ୍। ଏନ୍ତା ମୁଗ୍ ଥିଲେ ଭଲ୍ ଲାଗ୍ସି, ଜହ ବି ହଇରାଣ ହେବାର୍କେ ନାଇଁ ପଡ଼େ। ବେଲ୍ ଗୁଢ଼ି ମେଣ୍ଡ ଏନ୍ତାଟା ଥିବା ବେଲେ କିନି କେତନି କେତନି ଏଇଟା ମାନେ କାଦୁଅ ବାଗିର୍ ପାଏନ୍ ବାହାରସି ଆଉ ଢଲାବାର୍କେ ପଡ଼୍ସି ଦୁଇ ତିନ୍ ବୁଲ୍। ଇଟା ଯେ ବୁଲେଇ ଯଦି ଧୁଇ ନେବା, ଢଲେଇ ନେବା, ଲଗେଇ ନେବା ବେଲେ ହେଇଯାଏସି, କିଛି ଫଟ୍ ଫଟ୍ ନାଇଁ। ବହୁତ୍ ବଢ଼ିଆ ମୁଗ୍ ପୁରା, ଗୁଟେ ବି ଗୁଢ଼ି ବେଲ୍ କିଛି ହେନ୍ତା ନାଇଁ। ଆଉ ତାପରେ ଇଟା ସନ୍ଧ୍ୟା ବେଲ୍ କି ଇଟା ଦେଖୁନ୍, ଚିନି ଆଉ ଚାହା ଆନିଥିଲି। ତ ଚିନି ଚାହା ଆନିଥିଲି ବେଲେ, ଚିନି ସରି ଯାଇଥିଲା ନ, ଭରି ନେଲି ଆଉ ଚାହା କି ହେଟା ମୁଇଁ ନାଇଁ ଭରିଥାଉ, ସଲେ ଭରମି ନ ବେଲି ନାଇଁ ସରିଥାଇ ଚାହା। ତ ହେଟା ଫିର୍ ଚାହାକେ ମୁଇଁ ରଖିନେଲି ସେ ଡବାରେ ନାଇଁ ଭରି। ଆଉ ଇଟା ଫିରି ରନ୍ଧା ବଢ଼ା ମୁଇଁ କରି ବସ୍ମି ଇହାଚିନି। ଆଉ ଇଟା ଫିର୍ ସେ ମୁଗ୍ ଯେନେ ମୁଇଁ ଭାଜିଥିଲି କେଁ, ସେ ମୁଗ୍କେ ରଖବାର୍କେ ଡବାଟେ ନୁଲି ବେଲେ କିନି ଦାଏଲ୍ ଗୁଡ଼ାଦୁ ଗୁଡ଼ାଦୁ ଦୁଇଟା ଡବାରୁ ଥିଲା ମୁଗ୍ ଦାଏଲ୍। ତ ମୁଇଁ ଦୁହି ଡବାର ଦାଏଲ୍କେ ଗୁଟେ କରିନେଲି, ଆଉ ଗୁଟେ ଡବାକେ ମୁଇଁ ଖାଲି କରିନେଲି। ଆଉ ସେ ମୁଗ୍କେ ଫେର୍ ହେଟା ମୁଇଁ ଗୁଟେ ଡବାରେ ଭରିନେଲି। ତ ସବୁ କିନି କେନ୍ତୁ ବିରି ଦାଏଲ୍, କେନ୍ତୁ ମୁଗ୍ ଦାଏଲ୍, କେନ୍ତୁ ଝୁନଗା ଦାଏଲ୍, କେନ୍ତୁ ଗୁଟା ମୁଗ୍ ଭାଜିକି ରଖିଥିମୁ। ତ ବହୁତ୍ ଡବା ମାନେ ଖାଲି ଦାଏଲ୍, ଦାଏଲ୍, ଦାଏଲ୍ ଖାଲି ରଖ୍ସୁଁ ଯେ କିନି ଆମର୍ଟା, ମାନେ ପାଞ୍ଚ ଛଅଟା ଡବା ହେଇଯିବା କି ଜହ ବି ହେବା, ହେନ୍ତା ହେଇଯାଏସି, ରଖିଥିସୁଁ। ତ ସେଟାକେ ଫିର୍ ମୁଇଁ ଗୁଟେ କରିନେଲି, ଆଉ ସେ ଯେନ୍ ଭାଜିଥିଲି ମୁଗ୍କେ ବି କୁଲାରେ, ଥଣ୍ଡା ହେଇସାରିଲା, ଆଉ ତାପରେ ଡବାରେ ରୁକ୍ଲି, ନେଲେ ଖରାପ୍ ହେଇଯିବା। ଦାଏଲ୍ ଦର୍ଲା ବେଲ୍କେ କିନି ଯଦି ଲେସଡ଼ି ଗଲେ ବି ଭଲ୍ ନାଇଁ ହୁଏ। ତ ସେଥିର୍ଲାଗି ଡବାରେ ଭରି ନେଇଥିଲେ ଆଉ ଆର ଦିନ ଯେଭେ ବି ଦର୍ଲେ ହେସି। ତ ଇଟା ଦେଖୁନ୍, ଫିରି ରନ୍ଧା ବଢ଼ା ବି ମୋର୍ ସନ୍ଧ୍ୟା ବେଲଟା ସରିଗଲା। ମୁଇଁ ରାନ୍ଧିଥିଲି ମାଛ, ଆନିଥିଲି ସୋହନର ବାପା ଯେନ୍ ବେଲା କିନି ଆନିଥିଲି କେଁ ମାଛ, ସେଟା ମୁଇଁ ଇଟା ରାନ୍ଧିଥିଲି। ମାନେ ଇଟା ସକାଲ୍ ବେଲେ ମୁଇଁ ରନ୍ଧା ବଢ଼ା ମୋର୍ କରିଥିଲି ନ, ଆଉ ଆନ୍ଲେ ବେଲେ ମୁଇଁ ଆଉ ନାଇଁ ରାନ୍ଧିନ। ତ ସନ୍ଧ୍ୟା ବେଲେ ହେଟା ରାନ୍ଧିଥିଲି। ଆଉ ସୋହନର ବାପା ଲାଗି ମୋର୍ ଲାଗି ମାଛ ରାନ୍ଧ୍ଲି, ଆଉ ତରକାରୀ କଲି, ପରଟା ତ ଖାଇବେ ବୋଲିକରି ଶାଶୁ ଶ୍ୱଶୁର ଲାଗି ହେଟା କଲି। ଚନା, ଆଲୁ, ବାଇଗନ୍, କୋବି ବି ଟିକେ ଥିଲା, ମିଶେଇ ନେଲି। ତ ତାକର୍ ଲାଗି ତରକାରୀ କଲି। ଆଉ ଆମର୍ ଲାଗି ହେଟା ମାଛ ରାନ୍ଧ୍ଲି, ଆଉ ସକାଲର୍ ଦାଏଲ୍ ଆଉ ଶାଗ୍ କାଣା କାଣା ବି ହେନ୍ତା ତୁନ୍ ମାନେ ଟିକେ ଟିକେ ଥିଲା। ସବୁଥର ଟିକେ ଟିକେ କିନି, ସବୁଦିନ ଟିକେ ଟିକେ ରହିଯାଏସି। ତ ସେଟା ଥିଲେ ସୋହନର ବାପା ଖାଏସନ୍। ଦାଏଲ୍ ଟିକେ ଥୁଇ ନେଇଥିଲେ, ବାକି ସନ୍ଧ୍ୟା ବେଲେ ଆଉ ଦାଏଲ୍ ମୁଇଁ ନାଇଁ ବି ରାନ୍ଧେ। ଆଉ ଏଇଟା ଦେଖୁନ୍ ତରକାରୀ, ଆଉ ଏଇଟା ଦେଖୁନ୍ ପରଟା ବି କରି ନେଇଛେ। ତ ସବୁ ରନ୍ଧା ବଢ଼ା ବି ମୋର୍ ଇଟା। ଆଉ ଇହାଚିନି ଟାଇମ୍ ହେଲାନ 7, ଆଉ ମୋର୍ ସବୁ କାମ୍ କବାର୍ ସରଲା, ରନ୍ଧା ବଢ଼ା ବି ସରିଗଲାନ। ମାଛ ରାନ୍ଧ୍ଲି, ଝୁଲ୍ କରିଛେଁ, ଆଉ ତରକାରୀ ରାନ୍ଧ୍ଲି, ଆଉ ଭାତ୍ ରାନ୍ଧ୍ଲି, ଆଉ ପରଟା କରିଛେଁ। ତ ସୋହନର ବାପା ବି ନାଇଁ ଆସନ୍, ଟାଇମ୍ ହେଇଛେ ଇହାଚିନି 7। ତ ଚାଲୁନ୍ ଫିରି ଭିଡ଼ିଓକେ ବି ଏଣ୍ଡ କର୍ମା। ଆଉ ଆଜକା ଟିକେ ମତେ ଜଲ୍ଦି ରାନ୍ଧି ସାରିଲି ବାଗିର୍ ଲାଗୁଛେ। ଦିନେ ଦିନେ ତ 8 ଉପରେ ବି ହେଇଯାଏସି, ରାନ୍ଧି ସାରସି ଆଉ ଖାଇ ଆସନ୍। ଆଉ ଦିନେ ଦିନେ ଜଲ୍ଦି ବି ରାନ୍ଧି ସାରସି। ଆଉ ଯଦି ରନ୍ଧାଟା ଜଲ୍ଦିଟା କଲେ କିନି, ଜଲ୍ଦି କରି ବସଲେ, ଜଲ୍ଦି ଷ୍ଟାର୍ଟ କଲେ ଜଲ୍ଦି ରାନ୍ଧି ସାରସି। ତ ହେନ୍ତା ହେସି। ତ ଚାଲୁନ୍ ଫିରି ଭିଡ଼ିଓକେ ବି ଏଣ୍ଡ କର୍ମା। ଆଉ ଯଦି ଭିଡ଼ିଓ ଭଲ୍ ଲାଗିଥିବା ବେଲେ ପ୍ଲିଜ୍ ଲାଇକ୍ ଟେ କରବେ। ଯେନ୍ମାନେ ବି ସବସ୍କ୍ରାଇବ୍ ନାଇଁ କରନ୍ ତାଲି ମୋର୍ ଚ୍ୟାନେଲ୍କେ, ତ ଯାଇକରି ପ୍ଲିଜ୍ ଯାଇକରି ଚ୍ୟାନେଲ୍କେ ସବସ୍କ୍ରାଇବ୍ କରିନେବେ। ଆଉ କମେଣ୍ଟ କରବାଟାକେ ବି ନାଇଁ ଭୁଲବେ। ଦେଖା ହେମା ଫିର୍ ଗୁଟେ ନ୍ୟୁ ଭିଡ଼ିଓ ସାଙ୍ଗେ।